ଆଜି ମୁଇଁ ସୁଜି ପିଠାର ଆଉ ଗୋଟେ ନୂଆ ରେସିପିଟେ ନେଇକରି ଆସିଛେଁ। ଇତାର ଆଗରୁ ମୁଇଁ ଗୋଟେ ସୁଜି ପିଠାର ରେସିପିଟେ ଅପଲୋଡ କରିଥିଲି, ଯାହାକି ଆପଣମାନେ ସମସ୍ତେ ବହୁତ ପସନ୍ଦ କରିଥିଲେ। ସେଥିଲାଗି ଆଜି ମୁଇଁ ଆଉ ଥରେ ସେଇ କେକ୍ ଭଳିଆ ସଫ୍ଟ, ସ୍ପଞ୍ଜି, ଜାଲିଦାର ଆଉ ଟେଷ୍ଟି ଲାଗୁଥିବା ଗୋଟେ ପିଠାର ରେସିପିଟେ ନେଇକରି ଆସିଛେଁ। ଆଶା କରୁଛେଁ ଆଜିର ଇ ରେସିପି ଆପଣକେ ବହୁତ ବଢ଼ିଆ ଲାଗବା। ନମସ୍କାର, ମୁଇଁ ସଙ୍ଗୀତା, ମୋର ୟୁଟ୍ୟୁବ ଚ୍ୟାନେଲକେ ଆପଣ ସମସ୍ତଙ୍କୁ ବହୁତ ବହୁତ ସ୍ୱାଗତ। ଆପଣମାନଙ୍କର ଲାଗି ମୁଇଁ ପୁରା ଚେଷ୍ଟା କରସି କି ନୂଆ ନୂଆ ରେସିପିଟେ ନେଇକରି ଆସବି ଆଉ ଆପଣଙ୍କର ସାଙ୍ଗେ ମୁଇଁ ସେୟାର କରବି। ଆଉ ଆଶା ବି କରସି କି ଆପଣମାନକେ ମୋର୍ ସବୁ ରେସିପି ଭଲ୍ ବି ଲାଗବା। ଆଉ ମତେ ଯାହା ଲାଗୁଛେ, ଆପଣକେ ମୋର୍ ପିଠାର ରେସିପି ଆପଣକେ ବହୁତ ବଢ଼ିଆ ଲାଗ୍ସି। ସେଥିଲାଗି ଆଜି ଗୋଟେ ନୂଆ ରେସିପିଟେ ନେଇକରି ଆସିଛେଁ ସୁଜି ପିଠାର। ଆଉ ଆଜିର ଇ ସୁଜି ପିଠାର ରେସିପିକେ ଥରେ ଦେଖବେ ନା, ଆପଣ ତୁରନ୍ତ ହି ବନାବେ। ଏତେ ଟେଷ୍ଟି ହେବା ଆଉ ଏତେ ସଫ୍ଟ ହେବା ନା, ମୁହଁରେ ଦେବେ ନା ମିଲେଇ ଯିବା। ବହୁତ ସୁଆଦିଆ ରେସିପି ଏ। ଭିଡିଓକେ ଫୁଲ୍ ୱାଚ୍ କରବେ। ଭିଡିଓ ଭଲ୍ ଲାଗବା ବେଲେ ଭିଡିଓକେ ଜରୁର ଲାଇକ୍ କରିଦେବେ। ଆଉ ହଁ, ଚ୍ୟାନେଲରେ ଯଦି ଆପଣ ନୂଆ ଆସିଛନ୍ ତ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ, ସାଇଡ୍ରେ ଥିବା ବେଲ୍ ଆଇକନ୍କେ ପ୍ରେସ୍ କରିଦେବେ, ତାକି ମୋର୍ ନୂଆ ଭିଡିଓର ନୋଟିଫିକେସନ୍ ଆପଣଙ୍କର ପାଖକେ ପହଞ୍ଚି ଯିବା। ତ ଭିଡିଓ ଆମେ ଷ୍ଟାର୍ଟ କର୍ମା। ଆଜିର ଇ ଟେଷ୍ଟି ସୁଜି ପିଠାର ରେସିପିକେ ବନାବାର୍ ଲାଗି ମୁଇଁ ଇନେ ନଉଛେଁ ସୁଜି 1.5 କପ୍। ଇନେ ମୁଇଁ ଜାଲିଟେ ନେଇଛେଁ, ଜାଲିରେ ଫାର୍ଷ୍ଟ ଆମେ ସୁଜିକେ ଚାଲି ଦେମା। କାଁଜେ କି ସୁଜିରେ କେତେ ପ୍ରକାର ମଇଲା ବି ବାହାରସି, ସେଥିଲାଗି ଇନେ ମୁଇଁ ସୁଜିକେ ଚାଲି କରି ନଉଛେଁ। ଆଉ ଯଦି ସୁଜିର କ୍ୱାଣ୍ଟିଟି ଆପଣ କମ୍ ବେଶୀ ବି କରବା ଲାଗି ଚାହୁଁଛନ୍, ଇନେ କମ୍ ବେଶୀ କରିପାରବେ। ମୁଇଁ ଆଜି ଆପଣକେ ପୁରା ପରଫେକ୍ଟ ମାପରେ ବତାବି, ଯେନ୍ଟାକେ କି ଆପଣଙ୍କର ଇ ପିଠା କେବେ ବି ଖରାପ ନି ହୁଏ। ଇନେ ମୁଇଁ ସୁଜିକେ ଚାଲି କରି ରେଡି କରିଦେଇଛେଁ ଆଉ ଷ୍ଟ୍ରେନରକେ ମୁଇଁ ସାଇଡ୍ରେ ରଖିଦେବି। ଏବେ ଆମେ ସୁଜିକେ ଗୋଲେଇ ଦେମା, କିନ୍ତୁ ଆଜି ମୁଇଁ ଗୁରସର ବ୍ୟବହାର ନି କରେ। ମୁଇଁ ଆଗାଡ଼େ ବତାବି ସୁଜିରେ ମୁଇଁ କାଣା ଆଡ୍ କରବି। ତ ଇନେ ମୁଇଁ ନଉଛେଁ ଗରମ ପାନି 2 କପ୍। ତ ଇନେ ଦେଖିପାରୁଥିବେ, ପୁରା ବହୁତ ଗରମ ଅଛେ ପାନି, ଗରମ ପାନି ହିଁ ନେବେ। ଗରମ ପାନିରେ ଯଦି ସୁଜିକେ ଆପଣ ଗୁଲାବେ ନା, ସୁଜି ଆମର ବହୁତ ଜଲ୍ଦି ସଫ୍ଟ ହେଇଯିବା। ସେଥିଲାଗି ଇନେ ମୁଇଁ 2 କପ୍ ମୁଇଁ ପାନି ନଉଛେଁ, ଗରମ ପାନି। ତାର ସାଙ୍ଗେ ଇନେ ମୁଇଁ ନଉଛେଁ ମିଲ୍କ ପାଉଡର, ଅମୁଲ ଯେନ୍ଟାକେ କହେସନ୍। ତ ଇନେ ଅମୁଲ ନଉଛେଁ, ଯେନ୍ କପରେ ସୁଜି ମାପିଥିଲି, ସେଇ କପରେ ହିଁ ଚାର୍ ଭାଗରୁ ତିନ୍ ଭାଗ ମୁଇଁ ଇନେ ଅମୁଲ ନଉଛେଁ। ଅମୁଲକେ ଆମେ ଗରମ ପାନିରେ ଦେଇଦେମା ଆଉ ତାକେ ଭଲ୍ ଭାବେ ଆମେ ଗୋଲେଇ ନେମା। ଆପଣ ଇ ପିଠାକେ ଗୁରସରେ ବି ବନେଇ ପାରବେ, କିନ୍ତୁ ଇନେ ମୁଇଁ ଅମୁଲର ବ୍ୟବହାର କରୁଛେଁ। ଅମୁଲରେ ବନାବେ ହେଲେ ଆମର ଇ ପିଠା ଆଉ ସୁଆଦିଆ ଲାଗବା। ଇନେ ଅମୁଲକେ ମୁଇଁ ୱିସ୍କର ହେଲ୍ପରେ ଭଲ୍ ଭାବେ ତାକେ ଫେଟି ନେବି। ଆଉ ଦେଖିପାରୁଥିବେ, ଅମୁଲକେ ଦେଲା ମାତ୍ରେ ପାନିରେ ଭଲ୍ ଭାବେ ମିଲେଇ ଯାଉଛେ, କାଁଜେ କି ମୁଇଁ ଗରମ ପାନି ନେଇଥିଲି। ଇନେ ଅମୁଲକେ ମୁଇଁ ଗରମ ପାନିରେ ଭଲ୍ ଭାବେ ଗୋଲେଇ ଦେଇଛେଁ। ଏବେ ଆମେ ନେଇଯିମା ଆଉ ସୁଜିରେ ଆମେ ଆଡ୍ କରିଦେମା ଅମୁଲ ପାନିକେ। ଇନେ ମୁଇଁ ସୁଜିକେ ନେଇଥିଲି 1.5 କପ୍, ତ ଇନେ ମୁଇଁ 2 କପ୍ ମୁଇଁ ପାନି ନେଇଥିଲି, କିନ୍ତୁ ଇନେ ସବୁଟାକେ ମୁଇଁ ନି ଦେବା, ଅଧା କପ୍ ମୁଇଁ ରଖିଦେଇଛେଁ, ସେଟା ପଛେ ୟୁଜ୍ କରବି। ଯଦି ମତେ ଲାଗବା ପଛେ ଦରକାର ହେବା ପାନିର, ତ ଇନେ ମୁଇଁ ବାକି ପାନିଟା ଦେବି। କିନ୍ତୁ ଇନେ ଦେଖିପାରୁଥିବେ, ଆମର ବହୁତ ବଢ଼ିଆ ଭାବେ ଗୋଲେଇ ହେଇଯାଇଛେ। ତ ଏବେ ଇଟାକେ ମୁଇଁ ସାଇଡ୍ରେ ରଖିଦେବି, ବାକି ଯେନ୍ ଅମୁଲ ପାନି ଥିଲା ସେଟା ସାଇଡ୍ରେ ରଖିଦେବି। ତ ମତେ ଲାଷ୍ଟରେ ଯଦି ଦରକାର ହେବା ତ ମୁଇଁ ସେଟାକେ ଦେବି। ଇନେ ସବୁଟାକେ ଗୋଲେଇ ସାରିଲା ପରେ ଇନେ ନଉଛେଁ ମୁଇଁ ଚିନି। ଚିନି ଇନେ ଅଛେ ଅଧା କପ୍ ଅଛେ, ଆପଣ ଆପଣଙ୍କର ହିସାବରେ ଆପଣ ଚିନିଟା କମ୍ ବେଶୀ କରିପାରବେ। ଏବେ ଆମେ ଚିନିଟାକେ ଦେଇକରି ଭଲ୍ ଭାବେ ୱିସ୍କର ହେଲ୍ପରେ ଭଲ୍ ଭାବେ ଗୋଲେଇ ନେମା। ଇନେ ଯଦି ଆପଣ ଚିନିଟାକେ ଦେଇକରି ଗୋଲେଇ ଦଉଛନ୍ ନା, ତ ଚିନି ଆମର ଭଲ୍ ଭାବେ ମେଲ୍ଟ ହେଇଯିବା, ଯେହେତୁ ଆମର ପାନିଟା ଗରମ ଅଛେ ଆଉ ସୁଜିକେ ଆମେ ଯେହେତୁ ରେଷ୍ଟରେ ରଖମା। ତ ଇନେ ଚିନିକେ ଦେଇକରି ମୁଇଁ ଭଲ୍ ଭାବେ ଗୋଲେଇ ଦଉଛେଁ। ଗୋଲେଇ କରି ଆମେ ତାକେ ରେଷ୍ଟରେ ରଖିଦେମା 5ରୁ 10 ମିନିଟ୍ ଯାଏ। ଯେହେତୁ ଆମର ଗରମ ପାନି ଅଛେ, ସେଟା ବହୁତ ଜଲ୍ଦି ସଫ୍ଟ ହେଇଯିସି, ତ ଆପଣକେ ବେଶୀ ଟାଇମ୍ ରଖବାର୍ ଲାଗି ନି ଲାଗେ। ତ ଇନେ ମୁଇଁ କଭର କରିଦେଇଛେଁ, ଏବେ ଆମେ ଛାଡ଼ିଦେମା 10 ମିନିଟ୍ ଲାଗି। ଆଉ ଇନେ 10 ମିନିଟ୍ ହେଇଯାଇଛେ, ଆପଣ ଦେଖିପାରୁଥିବେ ସୁଜି ଆମର ଭଲ୍ ଭାବେ ଫୁଲି ଯାଇଛେ, ସେଟା ବହୁତ ସଫ୍ଟ ବି ହେଇଯାଇଛେ। ଆପଣ ଦେଖିପାରୁଥିବେ, ଆମର ପାନି ଯେନ୍ ଅମୁଲ ପାନି ଥିଲା, ସେଟା ଟିକେ କମ୍ ହେଇଯାଇଛେ, ଯେନ୍ଟାକେ କି ସୁଜି ସୋକ୍ କରି ନେଇଛେ। ଏବେ ଇନେ ସୁଜିଟାକେ ଆମେ ଭଲ୍ ଭାବେ ଟିକେ ଫେଟି ଦେମା 3ରୁ 4 ମିନିଟ୍ ଯାଏ, ତାକି ଆମର ସୁଜିକେ ଯେତେବେଲେ ଷ୍ଟିମ୍ ଦେମା, ସେଟା ବହୁତ ବଢ଼ିଆ ଭାବେ ଫୁଲବା। ଇନେ ଫେଟି ସାରିଲା ପରେ ଇନେ ନଉଛେ ମୁଇଁ ମଇଦା। ମଇଦା ଦେବାର ଦ୍ୱାରା ଆମର ପିଠାରେ ଗୋଟେ ବହୁତ ବଢ଼ିଆ ବାଇଣ୍ଡିଂଟେ ଆସିଯିବା। ଆଉ ଇନେ ମୁଇଁ ନଉଛେ ମଇଦା 3 ଚାମଚ, ଗୋଟେ ବଡ଼ ଚାମଚରେ ମୁଇଁ ମାପି କରି ନଉଛେ। ଯଦି ଛୋଟ ଚାମଚରେ ଆପଣ ନେବେ ନା, ସେଥିରେ ଆପଣ 4 ଚାମଚ ନେବେ। ଇଟା ଟିକେ ବଡ଼ ଚାମଚ ଥିଲା କହିକରି ଇନେ ମୁଇଁ 3 ଚାମଚ ନଉଛେ। ଇନେ ମଇଦାକେ ଦେଇ ସାରିଲା ପରେ ଆମେ ତାକେ ଭଲ୍ ଭାବେ ଫେଟି ଦେମା, ଚାମଚରେ ହଉ ୟା ତ ଆପଣ ୱିସ୍କର ହେଲ୍ପରେ ଭଲ୍ ଭାବେ ଫେଟି ଦେବେ, ଟିକେ ସ୍ମୁଥ ହେଇଯିବା। ହେଲେ ଆମର ଯେନ୍ ପିଠାଟା ଅଛି ସେଟା ବହୁତ ବଢ଼ିଆ ବନବା। ସାଙ୍ଗମାନେ, ମୋର୍ ଭିଡିଓ ଯଦି ଭଲ୍ ଲାଗୁଥିବା ହେଲେ ଭିଡିଓକେ ଜରୁର ଲାଇକ୍ କରିଦେବେ ଆଉ ସେୟାର ବି କରିଦେବେ। ତ ଇନେ ଦେଖିପାରୁଥିବେ, ମୁଇଁ ଭଲ୍ ଭାବେ ଫେଟି ଦେଇଛେଁ। ବେଟରକେ ଇନେ ଫେଟି ସାରିଲା ପରେ ମୁଇଁ ଆପଣକେ ଦେଖଉଛେଁ, ବେଟର ଆମର କେତେ ସ୍ମୁଥ ହେଇଛେ। ଯେତ୍କି ବଢ଼ିଆ କରି ଆପଣ ଫେଟିବେ, ବହୁତ ବଢ଼ିଆ ହେବା। ଇନେ ଦେଖିପାରୁଥିବେ କେତେ ସଫ୍ଟ ହେଇଛେ ଆଉ ବେଟରର କନସିଷ୍ଟେନ୍ସି ଆପଣ ଦେଖିପାରୁଥିବେ। ଏବେ ଆମେ ବାକି ସାମଗ୍ରୀ ଏଥିରେ ଏଡ୍ କର୍ମା। ତ ଇନେ ମୁଇଁ ନଉଛେ ନଡ଼ିଆ, ଇନେ ଛୋଟ ନଡ଼ିଆ ଥିଲା ଗୋଟେ ନେଇଛେ, କୁରି କରି ନେଇଛେ। ଆପଣ ଚାହିଁବେ ବେଲେ କାଟି କରି ବି ଆପଣ ଏଥିରେ ଦେଇପାରବେ। ଆଉ ଇନେ ମୁଇଁ ନଉଛେ ଛେନା, ଛେନାକେ ମୁଇଁ ଘରେ ଚିଡ଼େଇଥିଲି। ଆଉ ଇଟା ଅଛେ ଅଧା ଲିଟର ଗୁରସର ଛେନା। ତ ଇନେ ଦେଖିପାରୁଥିବେ, ଛେନାକେ ବି ମୁଇଁ ଏଥିରେ ଦେଇଦେବି। ଛେନା ଦେବାର ଦ୍ୱାରା ବି ବହୁତ ବଢ଼ିଆ ଲାଗ୍ସି। ଆଉ ଇନେ ନଉଛେ କିଛି ଡ୍ରାଏ ଫ୍ରୁଟ୍ସ। ଇନେ ସବୁ ଡ୍ରାଏ ଫ୍ରୁଟ୍ସକେ ମୁଇଁ କାଟି କରି ନଉଛେ। କାଜୁ ନେଇଛେ, ଆଲମଣ୍ଡ ନେଇଛେ, କିସମିସ ନେଇଛେ। ଆପଣ ଚାହିଁବେ ବେଲେ ଏଥିରେ ଆଉ ବି କିଛି ଆପଣ ଡ୍ରାଏ ଫ୍ରୁଟ୍ସ ଏଡ୍ କରିପାରବେ। ଇନେ ଚାରଟା ଗୋଟା ଇଲାଚିକେ ମୁଇଁ କୁଟି କରି ନଉଛେ। ଅଧା ଚାମଚରୁ ଟିକେ କମ୍ ହେବା, ବହୁତ ବଢ଼ିଆ ଟେଷ୍ଟି ଲାଗବା ଆମର ପିଠାରେ। ଇନେ ମିଠାକେ ବାଲାନ୍ସ କରବା ଲାଗି ମୁଇଁ ନଉଛେ ନୁନ୍। ନୁନ୍ ଅଛେ ଅଧା ଚାମଚରୁ ଟିକେ କମ୍ ଅଛେ। ନୁନ୍ ଆପଣ ଜରୁର ଏଡ୍ କରବେ, ବହୁତ ବଢ଼ିଆ ଟେଷ୍ଟି ବି ଲାଗ୍ସି ନୁନ୍ ଦେବାର ଦ୍ୱାରା। ଯେନ୍ସି ବି ଆପଣ ମିଠା ଜିନିଷ ବନଉଛନ୍ ନା, ସେଥିରେ ଆପଣ ଟିକେ ନୁନ୍ ମିଶାବେ, ବହୁତ ବଢ଼ିଆ ଟେଷ୍ଟି ଲାଗବା। ଏବେ ଆମେ ସବୁଟାକେ ଦେଇ ସାରିଲା ପରେ ଆମେ ଭଲ୍ ଭାବେ ତାକେ ଗୋଲେଇ ନେମା। ଇନେ ଯେହେତୁ ଆମେ ଛେନା ଦେଇଛୁଁ, ତ ତାକେ ଆପଣ ଭଲ୍ ଭାବେ ମିଲାବେ, ସେଟା ବସି କରି ରହେସି। ତ ଇନେ ଦେଖିପାରୁଥିବେ, ମୁଇଁ ବହୁତ ବଢ଼ିଆ ଭାବେ ତାକେ ଭଲ୍ ଭାବେ ଫେଟି ଦଉଛେଁ। ଆଉ ଇନେ ଭଲ୍ ଭାବେ ମିକ୍ସ କରି ଦେଇଛେଁ। ଆପଣ ଦେଖିପାରୁଥିବେ ବେଟରର କନସିଷ୍ଟେନ୍ସି କେତେ ରଖବେ ଗାଢ଼ା। ଯଦି ଇନେ ଆପଣକେ ଲାଗବା କି ବେଟର ଆପଣଙ୍କର ଗାଢ଼ା ଅଛେ, ତ ଆମେ ଯେନ୍ ସାଇଡରେ ରଖିଥିମା ଅମୁଲ ପାନିଟା, ସେଥିରୁ ଆପଣ 2ରୁ 3 ଚାମଚ ଆପଣ ମିଶେଇ ପାରବେ। ଆଉ ଯଦି ପତଲା ହେଇଯାଉଛେ, ଆପଣ 2 ଚାମଚ ଆପଣ ସୁଜି ମିଶେଇ ପାରବେ, ୟା ତ ଆପଣ ମଇଦା ମିଶେଇ ପାରବେ। ଇନେ ବେଟର ରେଡି ହେଲା ପରେ ଯେନ୍ ଜାଗାରେ ଆମେ ପିଠାଟାକେ ବନାମା, ସେଇ ଜାଗାଟାକେ ଆମେ ନେଇଯିମା ଆଉ ସେଟ୍ କରିନେମା। ଇନେ ଦେଖିପାରୁଥିବେ, ମୁଇଁ କେକ୍ ଟିନ୍ଟା ନେଇଛେଁ। ଆଜି ମୁଇଁ କେକ୍ ଟିନ୍ରେ ବନାବି। ଆପଣ ଚାହିଁବେ ବେଲେ କେନ୍ସି ଗୋଟେ ଷ୍ଟିଲ୍ ବାସନରେ ବନେଇ ପାରବେ, ଟିଫିନ୍ ବକ୍ସରେ ବି ଆପଣ ବନେଇ ପାରବେ। ଏବେ କେକ୍ ଟିନ୍ରେ 2 ଚାମଚ ମୁଇଁ ଘି ଦେଇଦେବି, ଆପଣ ରିଫାଇନ୍ ତେଲ ବି ଦେଇପାରବେ। ଆଉ ବ୍ରଶରେ ଆପଣ ଭଲ ଭାବେ ଗ୍ରୀସ୍ କରିଦେବେ। ଆଉ ଘିକେ ଆପଣ କେକ୍ ଟିନ୍ର ଉପର ଯାଏ ଦେବେ, ତାକି ଆମର ଯେନ୍ ପିଠା ବନାମା ସେଟା ଫୁଲବା ତ ଉପର ଯାଏ ଆଏସି, ତ ଆସାନୀ ସେ ସେଟା ଡିମୋଲ୍ଡ ହେଇପାରବା। ଇନେ କେକ୍ ଟିନ୍ ଆମର ରେଡି ହେଇଯାଇଛେ, କେକ୍ ଟିନ୍କେ ସାଇଡରେ ରଖିଦେବି। ଆଉ ଯେହେତୁ ଆମେ ପିଠାକେ ଇନଷ୍ଟାଣ୍ଟ ବନଉଛୁଁ, ସେଥିରେ ମୁଇଁ ହାଫ୍ ଚାମଚ ମୁଇଁ ଇନୋ ଏଡ୍ କରିଦେବି। ଇନୋ ଯଦି ଆପଣ ଦେବା ଲାଗି ନି ଚାହୁଁଛନ୍, ସେଥିରେ ଆପଣ ସୋଢା ବି ଦେଇପାରବେ। ସୋଢା ଯଦି ଦେବେ ହେଲେ 4 ପିଞ୍ଚ ଆପଣ ଦେବେ। ଇନେ ଇନୋକେ ଆକ୍ଟିଭେଟ କରବା ଲାଗି 1 ଚାମଚ ମୁଇଁ ପାଣି ଦେଇ ଦେଇଛେଁ। ପାଣି ଦେଲା ପରେ ମୁଇଁ ତାକେ ଭଲ ଭାବେ ଫେଟି ଦେବି। ଇନେ ଆପଣ ଧ୍ୟାନ ରଖବେ, ଇନୋକେ ଯେତେବେଲେ ଦେବେ ଆପଣ ବେଶୀ ଟାଇମ୍ ନି ଫେଟବେ। ଯଦି ବେଶୀ ଫେଟି ଦଉଛନ୍ ତ ଆମର ପିଠା ଭଲ ଭାବେ ନି ଫୁଲେ। ତ ତାକେ କିଛି ମିନିଟ୍ ଆପଣ ଫେଟି ସାରିଲା ପରେ ଆମେ ପିଠାଟା ବନାବାର ଶୁରୁ କର୍ମା। ଆଉ ଇନେ ଦେଖିପାରୁଥିବେ, ମୁଇଁ ଭଲ ଭାବେ ଫେଟି ଦେଇଛେଁ। ଇନେ ପିଠା ବନାବା ଲାଗି ଆମର ବେଟର ପୁରାପୁରି ରେଡି ଅଛେ। ଏବେ ଆମେ କେକ୍ ଟିନ୍ରେ ଦେଇଦେମା ଆମର ବେଟରଟାକେ। ତ ଇନେ ସବୁ ବେଟରଟାକେ ଆପଣ ଭଲ ଭାବେ ଦେଇଦେବେ, ଯାହା ବି ଲାଗିଥିବା ଆପଣ ଚାମଚରେ ବାହାର କରିଦେବେ। ତ ଇନେ ମୁଇଁ ସବୁ ବେଟରକେ ଦେଇ ଦେଇଛେଁ, ଆପଣ ଦେଖିପାରୁଥିବେ। ବେଟରର କନସିଷ୍ଟେନ୍ସି ବି ଆପଣ ଦେଖିପାରୁଥିବେ କେତେ ଗାଢ଼ା ଅଛି। ବେଶୀ ଆପଣ ପତଲା ନି ରଖବେ, ଟିକେ ହାଲକା ଗାଢ଼ା ରହିବାର କଥା। ତ ଆମର ଯେନ୍ ପିଠା ବନବା ସେଟା ବହୁତ ବଢ଼ିଆ ବି ବନବା। ତ ଇନେ ଦେଖିପାରୁଥିବେ, ଦେଲା ପରେ ଚାମଚରେ ମୁଇଁ ଭଲ ଭାବେ ଟିକେ ସମାନ କରିଦଉଛେ। ଇନେ ସମାନ ହୋଇ ସାରିଲା ପରେ ଆମେ କେକ୍ ଟିନ୍କେ ଟିକେ ଟ୍ୟାପ୍ କରିଦେମା, ତାକି ମଝିରେ ଯେନ୍ ଗ୍ୟାପ୍ ଥିବା ସେଟା ଫିଲ୍ ଅପ୍ ହେଇଯିବା। ଇନେ ଦେଖିପାରୁଥିବେ, ମୁଇଁ ଯେନ୍ତା ଭିଡିଓରେ ଦେଖଉଛେ ସେଇ ଭଳିଆ କରିଦେବେ। ଲାଷ୍ଟରେ ଆପଣ ଉପରେ ଟିକେ ଗାର୍ନିଶ କରିଦେବେ ନଡ଼ିଆର। ଯଦି ଆପଣ ଚାହିଁବେ ବେଲେ ସ୍କିପ୍ ବି କରିପାରବେ, ଆଉ ଯଦି ଚାହିଁବେ ବେଲେ ଆପଣ ଡ୍ରାଏ ଫ୍ରୁଟ୍ସ ବି ଆପଣ ଗାର୍ନିଶ କରିପାରବେ। ଇନେ ଏବେ ରେଡି ହେଇଯାଇଛେ। ଇନେ ସାଇଡରେ ଦେଖିପାରୁଥିବେ, ମୁଇଁ ଗ୍ୟାସରେ ବସେଇ ଦେଇଛେ ଗୋଟେ କଢ଼େଇଟେ, ସେଥିରେ 2 ଗ୍ଲାସ ମୁଇଁ ପାଣି ଦେଇଥିଲି, ଆଉ ସେଥିରେ ରିଙ୍ଗ ଗୋଟେ ବି ଦେଇ ଦେଇଛେ। ପାଣି ଭଲ ଭାବେ ଗରମ ହେଇଯାଇଛେ। ଏବେ ଆମେ କେକ୍ ଟିନ୍କେ ଦେଇଦେମା। ଆଉ ଧ୍ୟାନ ରଖବେ, ପାଣି ଭଲ ଭାବେ ଫୁଟୁଥିବାର କଥା। ଫୁଟୁଥିବା ଅବସ୍ଥାରେ ହିଁ ଆପଣ କେକ୍ ଟିନ୍କେ ଦେବେ, ହେଲେ ବହୁତ ବଢ଼ିଆ କରି ଫୁଲବା। କେକ୍ ଟିନ୍କେ ଦେଇ ସାରିଲା ପରେ ମୁଇଁ କଭର କରିଦେଇଛେ ଗୋଟେ ବଡ଼ ଜାଗାଟେ, କାଏଁଯେ କି ଆମର ପିଠାଟା ଫୁଲବା ତ ଆମର ଯେନ୍ କଭର ଅଛେ ସେଥିରେ ନି ଲାଗବା କହିକରି ଇନେ ବଡ଼ ଜାଗାଟେ ଦେଇ ଦେଇଛେ। ଏବେ ଆମେ ତାକେ ଛାଡ଼ିଦେମା ହାଇ ଫ୍ଲେମ୍ରେ 2 ମିନିଟ୍ ଯାଏ। ହାଇ ଫ୍ଲେମ୍ରେ ଆମେ ଷ୍ଟିମ୍ ଦେମା। ଯେତେବେଲେ 2 ମିନିଟ୍ ହେଇଯିବା, ତାକେ ଆପଣ ମିଡିୟମରେ ରଖିଦେବେ। ମିଡିୟମ ଆଞ୍ଚରେ ଆପଣ 30 ମିନିଟ୍ ତାକେ ଷ୍ଟିମ୍ ଦେବେ। ଇନେ 30 ମିନିଟ୍ ହେଇଯାଇଛେ। 20 ମିନିଟ୍ ଭିତରେ ଆପଣ କେବେ ବି କଭରକେ ଖୋଲି କରି ଚେକ୍ ନି କରବେ, ପିଠାଟା ଫୁଲିଛେ କି ନି ଫୁଲି। 20 ମିନିଟ୍ ପରେ ଆପଣ ଚେକ୍ କରିପାରବେ। ଇନେ ଗୁଟେ ମୁଇଁ ଟୁଥପିକ୍ଟେ ନେଇଛେ, ଟୁଥପିକ୍କେ ପୁରେଇ କରି ଦେଖବି ପିଠାରେ। ତ ଇନେ ଦେଖିପାରୁଥିବେ, ଟୁଥପିକ୍ ପୁରାପୁରି କ୍ଲିନ୍ ବାହାରିଛେ, ଆପଣ ଦେଖିପାରୁଥିବେ ଭିଡିଓରେ। ତ ଇନେ ଆପଣ ଜାନିପାରବେ କି ଆମର ପିଠା ଭଲ ଭାବେ ଷ୍ଟିମ୍ ହେଇଯାଇଛେ। ମୁଇଁ ଗ୍ୟାସ୍କେ ବନ୍ଦ କରିଦେଇଛେ। ଏବେ ଆମେ ପିଠାଟାକେ ବାହାର କରିଦେମା। ଇନେ ଦେଖିପାରୁଥିବେ, ପିଠା ଆମର ବହୁତ ଗରମ ଅଛେ। ଗରମ ଅବସ୍ଥାରେ ଆପଣ କେବେ ବି ପିଠାଟାକେ ଡିମୋଲ୍ଡ ନି କରବେ। ଯେତେବେଲେ ଭଲ ଭାବେ ଥଣ୍ଡା ହେଇଯିବା, ଥଣ୍ଡା ହେଲା ପରେ ତାକେ ଆପଣ ଡିମୋଲ୍ଡ କରବେ। ଇନେ ଦେଖିପାରୁଥିବେ, ଆମର ପିଠା କେତେ ସୁନ୍ଦର ଦିଶୁଛେ ଆଉ ବହୁତ ସଫ୍ଟ ବି ଅଛେ। ଦେଖବାର୍ ଲାଗି ଏତେ ସୁନ୍ଦର ଦିଶୁଛେ ତ ଖାଇବାର୍ ଲାଗି ଭାବୁନ୍ କେତେ ବଢ଼ିଆ ଲାଗୁଥିବା। ତ ଏବେ ଆମେ ଏଟାକେ ଛାଡ଼ିଦେମା 10 ମିନିଟ୍ ତାକେ ଥଣ୍ଡା ହେବାର୍ ଲାଗି। 10 ମିନିଟ୍ ପରେ ମୁଇଁ ଆପଣକେ ଦେଖଉଛେ। ତ ଇନେ ଦେଖିପାରୁଥିବେ, 10 ମିନିଟ୍ ପରେ ମୁଇଁ ଆପଣକେ ଦେଖଉଛେ, ଇନେ ପୁରା ଭାବେ ଥଣ୍ଡା ହେଇଯାଇଛେ ଆମର୍ ପିଠା। ଏବେ ଆମେ ତାକେ ଡିମୋଲ୍ଡ କର୍ମା। ଡିମୋଲ୍ଡ କରବାର୍ ଲାଗି ସାଇଡ୍‌ରୁ ଆମେ ପିଠାଟାକେ ଟିକେ ଛଡ଼େଇ ଦେମା। ତ ଇନେ ଆପଣ କେନ୍ସି ବି ନାଇଫ୍‌ଟେ ନେଇପାରବେ ୟା ତ ଗୁଟେ ସ୍ପାଚୁଲାଟେ ନେବେ। ସ୍ପାଚୁଲା କାଏଁଯେ କି ରବରର ଥିସି, ତ ବହୁତ ଆସାନୀ ସେ ସାଇଡ୍‌ରଟା ଛାଡ଼ି ଦେସି। ତ ମୁଇଁ ଯେନ୍ତା ଆପଣକେ ଭିଡିଓରେ ଦେଖଉଛେ, ସେଇ ଭଳିଆ ଆପଣ ଛଡ଼େଇ ଦେବେ ପିଠାଟାକେ ସାଇଡ୍‌ରୁ। ତ ଇନେ ଦେଖିପାରୁଥିବେ, କେତେ ଆସାନୀ ସେ ଆମର୍ ଛାଡ଼ି ଦେଇଛେ କେକ୍ ଟିନ୍‌ଟାକେ। ଏବେ ଆମେ ଗୋଟେ ପ୍ଲେଟ୍‌ଟେ ନେଇଯିମା, ଯେନ୍ସି ବି ଆପଣ ଗୋଟେ ପ୍ଲେଟ୍‌ଟେ ନେଇଯିବେ ଆଉ ତାକେ ଆପଣ ପଲଟେଇ ଦେବେ। ଇନେ ପଲଟେଇ ଦେଲା ପରେ ଆମେ ଟିକେ କେକ୍ ଟିନ୍‌କେ ଟ୍ୟାପ୍ କରିଦେମା ଉପରୁ, ତାକି ଆମର ଯେନ୍ ପିଠା ଅଛି ତଲକେ ଖସି ଯିବା। ତ ଇନେ ଦେଖିପାରୁଥିବେ, ମୁଇଁ ଟ୍ୟାପ୍ କରିଦେଇଛେ। ଏବେ ଆମେ କେକ୍ ଟିନ୍‌କେ ଧୀରେ ଧୀରେ କରି ଉଠେଇ ନେମା। ତ ଇନେ ଦେଖିପାରୁଥିବେ, କେକ୍ ଟିନ୍ ପୁରା ଭାବେ କ୍ଲିନ୍ ବାହାରିଛେ ଆଉ ଆମର ପିଠା ବି ପୁରା କ୍ଲିନ୍ ହେଇଛେ। ଆଉ ଇନେ ଆମର ପିଠା ଦେଖିପାରୁଥିବେ, କେତେ ଜାଲିଦାର ହେଇଛେ ଆଉ କେତେ ସଫ୍ଟ ବି ହେଇଛେ। ଆପଣ ପିଠାରୁ ଆପଣ ଜାନିପାରୁଥିବେ, ପିଠା ଆମର କେତେ ଟେଷ୍ଟି ହେଇଥିବା। ତ ଏବେ ଆମେ ତାର କଟିଂ କରିଦେମା। କଟିଂ କରବାର ଆଗରୁ ମୁଇଁ ଆପଣକେ ଦେଖଉଛେ ଆମର ପିଠାର ଲୁକ୍। ଇନେ ଦେଖିପାରୁଥିବେ, ପିଠା ଆମର କେତେ ସୁନ୍ଦର ଲାଗୁଛେ। ପୁରା ଇଜି ତରିକାରେ ମୁଇଁ ଆପଣକେ ବତେଇଛେ ଆଜିର ପିଠାର ରେସିପି। ଆଶା କରୁଛେ ଆଜିର ପିଠାର ରେସିପି ଆପଣକେ ଭଲ୍ ଲାଗିଥିବା। ମୁଇଁ ଯାହା ଯାହା ମାପ ଦେଇଛେ ନା, ସେ ସବୁ ମାପରେ ଆପଣ ଯଦି ପିଠାଟାକେ ବନାବେ, ସେଟା ବହୁତ ପୁରା ପରଫେକ୍ଟ ବନବା, କେବେ ବି ଖରାପ ନି ହୁଏ ଆପଣଙ୍କର ପିଠା ବି। ତ ଆପଣ ଥରେ ଜରୁର ଟ୍ରାଏ କରବେ, ମତେ କମେଣ୍ଟରେ ଜରୁର ସେୟାର କରବେ ଆପଣଙ୍କର ପିଠା କେନ୍ତା ହେଇଥିଲା। ଇନେ ପିଠା ଆମର ଦେଖିପାରୁଥିବେ, କେତେ ସଫ୍ଟ ହେଇଛେ। ତ ଏବେ ଆମେ ତାର କଟିଂ କରିଦେମା। ତ ଇନେ ମୁଇଁ ଗୁଟେ ନାଇଫ୍‌ଟେ ନେଇଛେ, ଆଉ ଇନେ ଦେଖିପାରୁଥିବେ, କଟିଂରୁ ଆପଣ ଜାନିପାରୁଥିବେ କେତେ ସଫ୍ଟ ହେଇଛେ ଆମର ପିଠାଟା। ତ ଆପଣ ଇ ପିଠାକେ ଜରୁର ଥରେ ଟ୍ରାଏ କରବେ, ଆଉ ମତେ କେନ୍ତା ଲାଗଲା ମତେ କମେଣ୍ଟରେ ଜରୁର ବତାବେ। ତ ଆଜିର ରେସିପି ମୋର୍ ସରି ଯାଇଛେ। ଆଶା କରୁଛେ ଆଜିର ରେସିପି ଆପଣକେ ଭଲ୍ ଲାଗିଥିବା। ରେସିପି ଯଦି ଭଲ୍ ଲାଗିଥିବା, ଲାଇକ୍ କରିଦେବେ, ସେୟାର କରିଦେବେ, ଆଉ ଚ୍ୟାନେଲରେ ଯଦି ଆପଣ ନୂଆ ଆସିଛନ୍ ତ ପ୍ଲିଜ ସବସ୍କ୍ରାଇବ କରିଦେବେ। ତ ଆଜି ମୁଇଁ ରହିଲି, ଫେର୍ ଗୋଟେ ମିଲମା ନୂଆ ଭିଡିଓ ସାଙ୍ଗେ। Bye bye.